ମତେ ଏକଲା କରି ନାଇଁ ଛାଡ଼ି ଯିବୁ। ତ ହ୍ୟାଲୋ ଗାଇସ୍, welcome କରୁଛେ ମୋର୍ ଆଉ ଗୁଟେ ନୂଆ ଭ୍ଲଗ୍କେ। ଆଜିର ଭ୍ଲଗ୍ଟା ହଉଛେ ଉମାକାନ୍ତ ବାରିକର ଅର୍କେଷ୍ଟ୍ରା ପ୍ରୋଗ୍ରାମ ବିଷୟରେ। ତ ଯେନ୍ଟା କି ଆମର୍ ଜୁନାଡିହିରେ ହଉଛେ, ମୁଇଁ ଫିଲହାଲ ଜୁନାଡିହିର ପାଖର୍ ଆଖର୍ ହିଁ ଲୋକାଲ୍ ହେ, ଫିର୍ ଭି ଏଠାନର୍ ଗୁଟେ କାରନାମା ଦେଖ। ଏଟା ହଉଛେ ପୁରା ରାସ୍ତା ବ୍ଲକ୍ କରିଦେଇଛନ୍ ସବୁ ସାଇଡ଼୍ରୁ, ସବୁ ସାଇଡ଼୍ରୁ ରାସ୍ତା ବ୍ଲକ୍ ଅଛେ। ଆଉ ଯଦି ଇ ଜାଗାରେ ତମେ ଗାଡ଼ି ରଖବାର୍କେ ଚାହୁଁଛ, ତ ଗୋଟେ ଗାଡ଼ିକେ ଇମାନେ ଚାର୍ଜେସ୍ ନଉଛନ୍ 50 ଟଙ୍କା। ଇମାନେ ଗୋଟେ ଗାଡ଼ି ପିଛା ଚାର୍ଜେସ୍ ନଉଛନ୍ 50 ଟଙ୍କା। ମିନିମମ୍ 1000ଟା ଗାଡ଼ି ସିଓର ଆସ୍ବା, କାଁଜେ କି ଇଟା ଉମାକାନ୍ତ ବାରିକର ପ୍ରୋଗ୍ରାମ ହେ। ତ ନିହାତି ଇ ଜାଗାରେ 1000ଟା ଗାଡ଼ି, ମିନିମମ୍ 1000ଟା ଗାଡ଼ି ଆସ୍ବା, ହେଲା, ବାଇକ୍। ତ 1000ଟା ଗାଡ଼ିକେ 50,000 ଟଙ୍କା ହଉଛେ। ଯଦି ଇମାନର ମକସଦ ଦେଖ, ଯଦି ଇମାନର ପାଖେ ପଇସା ନି ଥିଲା ହେତ୍କି, ତ ଇମାନେ ପ୍ରୋଗ୍ରାମ କରବାର୍ ନି ଥିଲା। ଗୋଟେ ବାଇକ୍ ପିଛା ଯଦି 50 ଟଙ୍କା ଇମାନେ ଚାର୍ଜେସ୍ ନେବେ, ଇଟା କାଣା ଲିଗଲ୍? ଆରେ 5 ଟଙ୍କା ହଉଛେ କି 10 ଟଙ୍କା ହଉ, 5 ହଉ କି 10 ହଉ, ମାନେ ଏତ୍କି କମ୍ ସେ କମ୍ ଚାର୍ଜେସ୍ ନେବାର୍ କଥା। ସେମାନଙ୍କର ପାଖେ ଯଦି ଦମ୍ ନିନ ତ କାଁ କରି ପ୍ରୋଗ୍ରାମ କରୁଛନ୍? ସ୍ୱତନ୍ତ୍ର ଗୋଟେ ପରିଚୟ ସୃଷ୍ଟି କରିପାରିଥିବା ସେ ଅନୋଖା କଳାକାର, ସେ ଆଉ କେହି ନୁହେଁ, ସେ ଆପଣମାନଙ୍କର ହୃଦୟର ରାଜା, ସମସ୍ତଙ୍କର ଅତି ପ୍ରିୟ ନିଜର ପାୱାର ଷ୍ଟାର ଉମାକାନ୍ତ ବାରିକ। ତାର ସଙ୍ଗେ ସଙ୍ଗେ ମୁଇଁ ମଞ୍ଚାକେ ଡାକୁଛେଁ ମିଷ୍ଟର କୃଷ୍ଣଜିତ ସମ୍ବଲ ଏଣ୍ଡ ମିଷ୍ଟର ରାମ ଭାଇ। ମୋର୍ ମା ବହେନ୍ ମାନଙ୍କୁ ଆଉ ଯେତେ ମୋର୍ ଫ୍ୟାନ୍, ମୋର୍ ଦୋସ୍ତ ମାନଙ୍କୁ, ସମସ୍ତଙ୍କୁ ମୁଇଁ ଜୁହାର କରୁଛେଁ। ଗୀତ ଗାନା ଭିତରେ କି ବଜା ବଜାଲା ଭିତରେ କିଛି ଭୁଲ୍ ହେଇଯିବା ହେଲେ କ୍ଷମା କରିଦେବେ। ଆମେ ନିଜର ଖୁସି କାଣା ଜାନି ନାଇଁ ପାରୁଥିସୁଁ, ହଁ କି ନାଇଁ? ଯେତେବେଲେ ଜନମ ହେସୁଁ, ଅଲଗା ଲୋକ୍ ଖୁସି ହେସନ୍। ହଁ ତ, ଯେତେବେଲେ ଆମେ ଜନମ ଏଇ ଯେନ୍ ବକ୍ସ ଲାଗିଛେ, ଏଇ ବକ୍ସରେ ସାଉଣ୍ଡ ସିଷ୍ଟମ କିଛି ନି ଆଏବାର୍। ଇ ଦୁନିଆ ଛାଡ଼ି କରି ପଲାସୁଁ, ଅଲଗା। ଏଇଟା ହେଲା ସୌରଭ। ଲେକିନ୍ ଖୁସି ଗୁଟେ ଜାଗାରେ ମିଲସି, ଆଉ ଏଇଟା ରିଲ୍ସର ଷ୍ଟାର। ଖୁସି ମିଲସି, ଆର୍ ଗୁଟେ କେନେ ଖୁସି ମିଲସି ଜାନିଛ? ଏଇଥିରେ ଦେଖ, ଟିକେ ଲାଜେ ଲାଜେ। ଆଖିର୍ ପାନି ଝରା ରେ, ତୋର୍ ଆଖିର୍ ପାନି ଝରା ରେ। ଗୁଲାପୀ, ଗୁଲାପୀ ଫୁଲ୍ ଚକା। ଉଢ଼ନା ତଲେ ମାରୁଥିସି ରେ କେତେ ଆଖିର୍ ଠାର। ଆରେ ସଜନା ଶାଗକେ କଖାରୁ ବରି, ସୁନା ମନେ ପଡୁଛେ ସେ ବରଷା ଝରି ଗୋ ଶଗଡ଼ ଗାଡ଼ି। ଏ ଧନ ନାଇଁ ଦେ ନାଇଁ ଦେ ମୁକେ ମୁନି ଗୋ ଶଗଡ଼ ଗାଡ଼ି। ବାହାଲେ ବୁନିଲି ଦେଶୀ ବିହନ, ବାହାଲେ ବୁନିଲି ଦେଶୀ ବିହନ, ସତେ ଉଛୁଲି ଯିବାକେ କୁଆଲ ଭାରି ଗୋ। ଏ ଧନ କେ କଟକ ଯାଉଛେ ଗରି ଗୋ ଶଗଡ଼ ଗାଡ଼ି। ଧନ ନାଇଁ ଦେ ନାଇଁ ଦେ ମୁକେ। ହେ ତୁମର ଶାଗୁଆ ଶାଗୁଆ ଚୁଡ଼ି। ଏ ବା ରେକର୍ଡ କରିଦେଲ ଏଇଟା ଜୁନାଡି ନେ ତମେ ମାନେ। ଯିବୁ ଜୀବନ ନେଲେ ପଛେ ମନେ ଯିବୁ। ତୋତେ ଭଲ ପାଉଥିଲି, ଭଲ ପାଉଛେ ଲୋ, ଭଲ ମୁଇଁ ପାଉଥିମି। ହେ ଗୁରି ଯିଏ ବିହା ହେବା ତୋତେ, ମତେ, ପାଗଳ ପ୍ରେମୀ, ମୁଇଁ ତ ପାଗଳ ପ୍ରେମୀ, ତୋ ପାଗଳ ପ୍ରେମୀ, ମୁଇଁ ତ ପାଗଳ ପ୍ରେମୀ, ତୋ ପାଗଳ ପ୍ରେମୀ, ମୁଇଁ ତ ପାଗଳ ପ୍ରେମୀ, ତୋ ଲାଗି ମୋର୍ ଚେହେରା ଛାଡ଼ିଦେମି। ପାଗଳ ପ୍ରେମୀ, ମୁଇଁ ତ ପାଗଳ ପ୍ରେମୀ, ତୋ ଲାଗି ମୋର୍ ଚେହେରା ଛାଡ଼ିଦେମି। କରି ନାଇଁ ଛାଡ଼ିଯିବୁ। ଜୀବନ ନେଲେ ପଛେ ନ ନେଇଯିବୁ। ତୋତେ ଭଲ ପାଇ, ମୁଇଁ ତ ପାଗଳ ପ୍ରେମୀ, ତୋ ଲାଗି ମୋର୍ ଚେହେରା ଛାଡ଼ିଦେମି। ପୁଣି ଯିଏ ବିହା ହେବା ତୋତେ, ତୋର ଆଖି ଦେଖୁଥିବା ମତେ। ପୁଣି ଯିଏ ବିହା ହେବା ତୋତେ, ତୋର ଆଖି ଦେଖୁଥିବା ମତେ। ହସୁଥିମି, ହସୁଥିମି। ପାଗଳ ପ୍ରେମୀ।